ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରାନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସହଜ ଉପାୟରେ ଅଣ୍ଡା ଚପର ରେସିପି। ଆପଣମାନେ ବି ଭିଡ଼ିଓକେ ଫୁଲ୍ ୱାଚ୍ କରୁନ୍ ଆଉ ଏଇ ରେସିପି ନିହାତି ଭାବରେ ଥରେ ମୋର୍ ପ୍ରୋସେସରେ ଟ୍ରାଏ କରୁନ୍। ଆଶା କରୁଛି ଏ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆଏବା। ଆଜିର ଏଇ ରେସିପି ପସନ୍ଦ ଆଇଲେ ଲାଇକ୍ ଗୋଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରାନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍, ଡେରି ନାଇଁ କରିକି ଚଟପଟା ଅଣ୍ଡା ଚପର ରେସିପି ଆରମ୍ଭ କର୍ମା। ଅଣ୍ଡା ଚପ୍ ଲାଗି ତାର ଷ୍ଟଫିଂ ଦରକାର। ତ ଇନେ ଦେଖି ପାରୁଥିବେ, ମୁଇଁ ଇନେ ସିଝା ଆଳୁ ନେଇଯାଇଛେଁ। ଆଳୁକେ ମୁଇଁ ସିଝେଇ ଦେଇଥିଲି ଆଉ ସିଝି ଗଲା ପରେ ମୁଇଁ ଇନେ ତାର ଚୁପା ବାହାର କରି ଦେଇଛେଁ ଆଉ ବହୁତ ଭଲ ଭାବରେ ମୁଇଁ ମ୍ୟାଶ୍ କରି ଦେଇଛେଁ। ତ ଆଳୁ ସିଝା ଇନେ ରେଡି ହେଇଯାଇଛେ। ତ ଚାଲୁନ୍, ଡେରି ନାଇଁ କରିକି ଆମେ ଗ୍ୟାସ୍ ସାଇଡ଼୍କେ ଯିମା। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ଼୍କେ ପଲେଇ ଆସିଛେଁ। କଢ଼େଇ ମୁଇଁ ଆଗରୁ ଗରମ ହେବାର୍ ଲାଗି ରଖିଦେଇଥିଲି, ମିଡ଼ିୟମ୍ ଫ୍ଲେମ୍ରେ ରଖିଦେଇଛେଁ। କଢ଼େଇ ହାଲକାରେ ଗରମ ହେଇଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ଆମେ ତେଲ୍ ଆଡ଼୍ କରିଦେମା। 1 ବଡ଼ ଚାମଚ ରିଫାଇନ୍ ତେଲ୍ ଇନେ ମୁଇଁ ଆଡ଼୍ କରିଦେଉଛେଁ ଆଉ ତେଲ୍କେ ଆମେ ବହୁତ ଭଲ ଭାବରେ ଗରମ ହେବାର୍ ଲାଗି ଛାଡ଼ିଦେମା। ତେଲ୍ ଯେତେବେଲେ ଗରମ ହେଇ ଆସ୍ବା, ଇନେ ମୁଇଁ 1 ଛୋଟ ଚାମଚ ପାଖାପାଖି ଇନେ ମୁଇଁ ପଞ୍ଚଫୁଟନ୍ ଆଡ଼୍ କରିଦେଇଛେଁ। ପଞ୍ଚଫୁଟନ୍ ଦେଇ ସାରିଲା ପରେ ବହୁତ ଭଲ ଭାବରେ ଆମେ ଫୁଟବାର୍ ଲାଗି ଛାଡ଼ିଦେମା। ଫ୍ଲେମ୍କେ ମୁଇଁ ରଖିଦେଇଛେଁ ଲୋ ଟୁ ମିଡ଼ିୟମ୍ ମଝିରେ। ଆଉ ଇନେ ଦେଖିପାରୁଥିବେ ଆପଣମାନେ, ପଞ୍ଚଫୁଟନ୍ ବହୁତ ଭଲ ଭାବରେ ଫୁଟି ଆସିଛେ। ତ ଚାଲୁନ୍, ଇ ପଏଣ୍ଟରେ ଆମେ ଆଡ଼୍ କରିଦେମା କଟା ପିଆଜ ଆଉ କଞ୍ଚା ଲଙ୍କା। ଇନେ ମିଡ଼ିୟମ୍ ସାଇଜ୍ର ପିଆଜକେ ମୁଇଁ ଛୋଟ ଛୋଟ ଚପ୍ କରିକି ନେଇଯାଇଥିଲି ଆଉ ଦୁଇରୁ ତିନିଟା ଏନ୍ତା କଞ୍ଚା ଲଙ୍କା ମୁଇଁ କାଟିକି ଆଡ଼୍ କରିଦଉଛେଁ। ତ ଚାଲୁନ୍, ଟିକେ ସଫ୍ଟ ହେବାର୍ ତକ୍ ଆମେ ଭାଜିଦେମା। ହାଲକାରେ ପିଆଜ ଭାଜି ହେଇ ଆସଲା ପରେ ଆମେ ଇନେ ଆଡ଼୍ କରିଦେମା ଅଦା ରସୁଣ ପେଷ୍ଟ। 1 ଛୋଟ ଚାମଚ ପାଖାପାଖି ଅଦା ରସୁଣର ପେଷ୍ଟ ଆଡ଼୍ କରିଦଉଛେଁ। ଆଉ ଅଦା ରସୁଣ ପେଷ୍ଟକେ ବି ଆମେ କିଛି ସେକେଣ୍ଡ ଭାଜିଦେମା। ଅଦା ରସୁଣର ପେଷ୍ଟ କିଛି ସେକେଣ୍ଡ ଭାଜି ହେଇ ସାରିଲା ପରେ ଇନେ ମୁଇଁ ଆଡ଼୍ କରିଦଉଛେଁ ହଳଦୀ ପାଉଡର ହାଫ୍ ଚାମଚ। ହଳଦୀ ପାଉଡର ଆଡ଼୍ କରି ସାରିଲା ପରେ ଟିକେ ଆମେ ମିଶେଇଦେମା। ଆଉ ଫ୍ଲେମ୍କେ ଇନେ ମୁଇଁ ରଖିଦେଇଛେଁ ଲୋ ଫ୍ଲେମ୍ରେ। ତ ଚାଲୁନ୍, ହଳଦୀ ଆଡ଼୍ କରି ସାରିଲା ପରେ ଇନେ ମୁଇଁ ସିଝା ଆଳୁ ଆଡ଼୍ କରିଦଉଛେଁ। ଆଳୁ ଆଡ଼୍ କରି ସାରିଲା ପରେ ଆମେ ସବୁ ଜିନିଷକେ ଭଲ୍ କରି ମିଶେଇଦେମା। ମିଶେଇ ଦେଇ ସାରିଲା ପରେ 1 ମିନିଟ୍ ପାଖାପାଖି ଆମେ ଭଲ୍ କରି ଭାଜିଦେମା। ତ ଚାଲୁନ୍, 1ରୁ 2 ମିନିଟ୍ ପାଖାପାଖି ଭାଜି ହେଇ ସାରିଲା ପରେ ଇନେ ଆମେ ଡ୍ରାଏ ମସଲା ସବୁ ଆଡ଼୍ କରିଦେମା। ଆଉ ଡ୍ରାଏ ମସଲାରେ ଇନେ ମୁଇଁ ନେଇଯାଇଛେଁ ଧନିଆ ପାଉଡର ନେଇଯାଇଛେଁ ହାଫ୍ ଚାମଚ, 1/4 ଟି ସ୍ପୁନ୍ ନେଇଯାଇଛେଁ ଇନେ ଜିରା ପାଉଡର, ସ୍ୱାଦ ଅନୁସାରେ ନୁନ୍ ଆଡ଼୍ କରିଦେମା। ଆଉ ଟିକେ ଚଟପଟା ଷ୍ଟଫିଂ ହେବା ଲାଗି ଇନେ ଚାଟ୍ ମସଲା ମୁଇଁ ନେଇଯାଇଛେଁ। ଆଉ ଲାଷ୍ଟରେ ମୁଇଁ ଆଡ଼୍ କରିଦଉଛେଁ ଗରମ ମସଲା ପାଉଡର। ଏତ୍କି ମସଲା ଦେଇ ସାରିଲା ପରେ ଆମେ ଏବେ ଇ ସବୁକେ ଭଲ୍ କରି ମିଶେଇ ଦେମା। ଆଉ ମିଶେଇ ଦେଇ ସାରିଲା ପରେ ଆମେ 2ରୁ 3 ମିନିଟ୍ ପାଖାପାଖି ଲୋ ଟୁ ମିଡ଼ିୟମ୍ ମଝିରେ ରଖିଦେମା ଫ୍ଲେମ୍କେ ଆଉ ଆମେ ଭାଜିଦେମା। 3 ମିନିଟ୍ ପାଖାପାଖି ହେଇଯାଇଛେ, ଦେଖିପାରୁଥିବେ ଆପଣମାନେ। ଆଉ ଆଳୁ ମସଲା ବି ବହୁତ ଭଲ ଭାବରେ ରେଡି ହେଇଯାଇଛେ। ତ ଚାଲୁନ୍, ଇନେ ମୁଇଁ ଧନିଆ ପତର ଆଡ଼୍ କରିଦଉଛେଁ। ଧନିଆ ପତର ଆଡ଼୍ କରି ସାରିଲା ପରେ ଆଉ 1 ମିନିଟ୍ ଏନ୍ତା ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ରେଡି ହେଇଯାଇଛେ ଷ୍ଟଫିଂ ଚଟପଟା ଆଳୁ ମସଲା। ତ ଚାଲୁନ୍, ଏବେ ମୁଇଁ ଫ୍ଲେମ୍କେ ଅଫ୍ କରିଦଉଛେଁ ଆଉ ଥଣ୍ଡା ହେବାର୍ ଲାଗି ମୁଇଁ ସାଇଡ଼୍ କରିକି ରଖିଦଉଛେଁ। ତ ଚାଲୁନ୍, ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍କେ। ଅଣ୍ଡା ଚପ୍ ବନାବାର୍ ଲାଗି ଆମେ ବ୍ୟାଟର ରେଡି କରିଦେମା। ଇନେ ଗୁଟେ ମିକ୍ସିଂ ବାଉଲ୍ ନେଇଯାଇଛେଁ ଆଉ ଆଡ଼୍ କରିଦଉଛେଁ ଗୁଟେ ବାଉଲ୍ରେ, ଦୁଇ ବାଉଲ୍ ଇନେ ନେଇଯାଇଛେଁ ମୁଇଁ ବେସନ। 2 କପ୍ ପାଖାପାଖି ବେସନ ଆଡ଼୍ କରି ସାରିଲା ପରେ ଇନେ ମୁଇଁ ଆଡ଼୍ କରିଦଉଛେଁ, ସ୍ୱାଦ ଅନୁସାରେ ନୁନ୍ ଆଡ଼୍ କରିଦେମା। ନୁନ୍ ଦେଇ ସାରିଲା ପରେ ଇନେ ହାଫ୍ ଚାମଚ ହଳଦୀ ପାଉଡର ଆଡ଼୍ କରିଦଉଛେଁ। ତାର୍ ସାଙ୍ଗେ ଇନେ 1/4 ଟି ସ୍ପୁନ୍ ଆଜୱାଇନ୍ ଆଡ଼୍ କରିଦଉଛେଁ। ଆପଣମାନେ ଜିରା ବି ଆଡ଼୍ କରିପାରବେ। ତ ଚାଲୁନ୍, ଏତ୍କି ଜିନିଷ୍ ଆଡ଼୍ କରି ସାରିଲା ପରେ ଭଲ୍ କରି ଆମେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆମେ ଇନେ ପାଏନ୍ ଆଡ଼୍ କରିକି ମିଡ଼ିୟମ୍ ଥିକ୍ ବ୍ୟାଟର ଆମେ ରେଡି କରିଦେମା। ଏକାଥରେ ସବୁ ପାଏନ୍ ଆଡ଼୍ ନାଇଁ କରବେ, ଟିକେ ଟିକେ ପାଏନ୍ ଆଡ଼୍ କରିକି ଏନ୍ତା ମିଡ଼ିୟମ୍ ଥିକ୍ ବ୍ୟାଟର ରେଡି କରିଦେବେ। ତ ଦେଖିପାରୁଥିବେ, ଇନେ ବ୍ୟାଟର ପୁରା ମିଡ଼ିୟମ୍ ଥିକ୍ ହେଇଯାଇଛେ, ବହୁତ ହି ବଢ଼ିଆ ଭାବରେ ରେଡି ହେଇଯାଇଛେ। ଆପଣମାନକେ ମୁଇଁ ସ୍ପୁନ୍ ସାହାଯ୍ୟରେ ଦେଖେଇ ଦଉଛେ ଇନେ, ଆପଣମାନେ ଦେଖିକି ଜାନିପାରୁଥିବେ। ବେଶୀ ପତଳା ବି ନାଇଁ କରବେ କି ବେଶୀ ମୋଟା କରିକି ବି ଆପଣମାନେ ବ୍ୟାଟର ରେଡି ନାଇଁ କରବେ। ତ ଦେଖିପାରୁଥିବେ, ଇନେ ମିଡ଼ିୟମ୍ ଥିକ୍ ଅଛେ ବ୍ୟାଟର। ତ ଚାଲୁନ୍, ଇଟାକେ ମୁଇଁ ସାଇଡ଼୍ କରିକି ରଖିଦଉଛେ। ବ୍ୟାଟରକେ ମୁଇଁ ସାଇଡ଼୍ କରିକି ରଖିଦେଇଛେ। ଆଉ ଇନେ ମୁଇଁ ଆଉ ଗୋଟେ ପ୍ଲେଟ୍ରେ ନେଇଯାଇଛେ ସିଝା ଅଣ୍ଡା। ଦେଖିପାରୁଥିବେ ଆପଣମାନେ, ଅଣ୍ଡାକେ ସିଝେଇ ଦେଇଥିଲି, ସିଝେଇ ସାରିଲା ପରେ ତାର ଚୁପା ବାହାର କରିକି ଏନ୍ତା ଦୁଇ ଫାଳ କରିଦେଇଛେ। ଦେଖିପାରୁଥିବେ, ଅଣ୍ଡା ଚପ୍ ଲାଗି ଆପଣମାନେ ବି ଅଣ୍ଡାକେ ଏନ୍ତା ଦୁଇ ଫାଳ କରିକି ୟୁଜ୍ କରବେ। ଇନେ ସବୁ ଜିନିଷକେ ମୁଇଁ ରଖିଦେଇଛେ, ଦେଖିପାରୁଥିବେ। ଏନ୍ତା ଆମେ ଫାଳେ ଅଣ୍ଡା ନେଇଯିମା ଆଉ ଆଳୁକେ ଟିକେ ଏନ୍ତା ବଲ୍ ସାଇଜ୍ରେ କରିକି ଆମେ ଅଣ୍ଡାର ଏନ୍ତା ଇ ସାଇଡ଼୍ରେ ଆମେ କଭର୍ କରିଦେମା ପୁରା ବହୁତ ଭଲ ଭାବରେ। ଦେଖିପାରୁଥିବେ, ଆପଣମାନେ ଚାହିଁଲେ ସବୁଆଡ଼େ ଆଲୁକେ କଭର୍ କରିପାରବେ ଏନ୍ତା। ମୁଇଁ ଏନ୍ତା ଗୁଟେ ସାଇଡ଼୍ ଭଲ୍ କରି ପୁରା ସେପ୍ ଦେଇ ଦେଇଛେଁ ବଢ଼ିଆ। ତ ରେଡ଼ି ହେଇଯାଇଛେ ଗୁଟେ ଅଣ୍ଡା ଚପ୍, ଦେଖିପାରୁଥିବେ ଆପଣମାନେ, ଫ୍ରାଏ ହେବାର୍ ଲାଗି ରେଡ଼ି ହେଇଯାଇଛେ। ତ ଚାଲୁନ୍, ଏନ୍ତା ସେମ୍ ପ୍ରୋସେସ୍‌ରେ ସବୁ ଆମେ ରେଡ଼ି କରିଦେମା। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ସବୁ ଅଣ୍ଡାକେ ଏନ୍ତା ମୁଇଁ ଷ୍ଟଫିଂ ସାହାଯ୍ୟରେ ସବୁ ସେପ୍ ଦେଇ ଦେଇଛେଁ। ତ ଚାଲୁନ୍, ରେଡ଼ି ହେଇଯାଇଛେ। ଏବେ ଇ ପଏଣ୍ଟରେ ମୁଇଁ ବ୍ୟାଟରରେ ଆଡ଼୍ କରି ଦଉଛେଁ ବେକିଂ ସୋଡ଼ା 1/4 ଟି ସ୍ପୁନ୍। ନିହାତି ଭାବରେ ଆପଣମାନେ ବି ବେକିଂ ସୋଡ଼ା ଆଡ଼୍ କରୁନ୍। 1/4 ଟି ସ୍ପୁନ୍ ବେକିଂ ସୋଡ଼ା ଆଡ଼୍ କରି ସାରିଲା ପରେ ବହୁତ ଭଲ ଭାବରେ ଆମେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଏବେ ଆମେ ଅଣ୍ଡା ସବୁ ଆମେ ଇନେ ଡିପ୍ କରିଦେମା ବ୍ୟାଟରରେ ବହୁତ ଭଲ ଭାବରେ। ଆଉ ସ୍ପୁନ୍ ସାହାଯ୍ୟରେ ଆମେ ଏନ୍ତା ଟିକେ ବ୍ୟାଟର ସବୁ ଭଲ କରି ଆମେ ଚାରିଆଡ଼େ ଲଗେଇଦେମା। ତ ଚାଲୁନ୍, ଏବେ ଆମେ ଯିମା ଗ୍ୟାସ୍ ସାଇଡ଼୍‌କେ। ତେଲ୍ କଢ଼େଇ ମୁଇଁ ଆଗରୁ ଗରମ ହେବା ଲାଗି ରଖିଦେଇଥିଲି। ତେଲ୍ କଢ଼େଇ ଗରମ ହେଇଯାଇଛେ ବହୁତ ଭଲ ଭାବରେ। ଫ୍ଲେମ୍‌କେ ରଖିଦେଇଛେ ମିଡ଼ିୟମ୍ ଫ୍ଲେମ୍‌ରେ। ତ ଚାଲୁନ୍, କେୟାରଫୁଲି ଆମେ ଅଣ୍ଡା ଚପ୍ ସବୁ ଡିପ୍ କରିଦେମା ଆଉ ଫ୍ରାଏ ହେବାର ଲାଗି ଛାଡ଼ିଦେମା। ଓଲଟା ପଲଟା କରିକେ ଆମେ ଗୋଲ୍ଡେନ୍ ବ୍ରାଉନ୍ ହେବାର ତକ୍ ଆମେ ଡିପ୍ ଫ୍ରାଏ କରିଦେମା। ତ ଇନେ ଦେଖିପାରୁଥିବେ, ଗୁଟେ ବ୍ୟାଚ୍ ପୁରା ରେଡ଼ି ହେଇଯାଇଛେ। ଓଲଟା ପଲଟା କରିକି ବହୁତ ଭଲ ଭାବରେ ଗୋଲ୍ଡେନ୍ ବ୍ରାଉନ୍ ହେବାର ତକ୍ ମୁଇଁ ଫ୍ରାଏ କରିଦେଇଛେ। ଚଟପଟା, ବହୁତ ହି କ୍ରିସ୍ପି ରେଡ଼ି ହେଇଛେ ଅଣ୍ଡା ଚପ୍। ତ ଚାଲୁନ୍, ଇ ବ୍ୟାଚ୍‌କେ ମୁଇଁ ଗୁଟେ ପ୍ଲେଟ୍‌କେ ସାଇଡ଼୍ କରିକି ରଖିଦଉଛେ ଆଉ ସେମ୍ ପ୍ରୋସେସ୍‌ରେ ଆମେ ସବୁ ଅଣ୍ଡା ଚପ୍ ସବୁ ରେଡ଼ି କରିଦେମା। ତ ସବୁ ଅଣ୍ଡା ଚପ୍ ରେଡ଼ି ହେଇଯାଇଛେ, ଆପଣମାନକେ ମୁଇଁ ସର୍ଭ କରିକି ଦେଖେଇ ଦଉଛେ। ଏନ୍ତା ଗୁଟେ ବଡ଼ ପ୍ଲେଟ୍ ନେଇଯାଇଛେ ଆଉ ସବୁ ଅଣ୍ଡା ଚପ୍‌କେ ଇନେ ମୁଇଁ ରଖିଦଉଛେ। ଅଣ୍ଡା ଚପ୍ ସାଙ୍ଗେ ଇନେ ମୁଇଁ ଟମାଟୋ କେଚପ୍ ନେଇଯାଇଛେ। ଟମାଟୋ କେଚପ୍‌ରେ ବି ବହୁତ ହି ବଢ଼ିଆ ଲାଗ୍‌ବା। ରୋଡ୍ ସାଇଡ୍ ପରି ଆପଣମାନେ ଯଦି ଖାଇବାର୍ ଲାଗି ପସନ୍ଦ କରୁଛନ୍, ତାହେଲେ ଆପଣମାନେ ଇ ଷ୍ଟାଇଲ୍‌ରେ ସର୍ଭ କରୁନ୍, ବହୁତ ହି ବଢ଼ିଆ ଲାଗ୍‌ବା। ଇନେ ମୁଇଁ ନେଇଯାଉଛେ କଟା ପିଆଜ ନେଇଯାଇଛେ, ଗୁଟେ ବଡ଼ ସାଇଜ୍‌ର ପିଆଜକେ ଏନ୍ତା ଛୋଟ ଛୋଟ ଚପ୍ କରି ଦେଇଥିଲି, ତାକେ ଇନେ ମୁଇଁ ରଖିଦଉଛେ। ତାର୍ ସାଙ୍ଗେ ଗୁଟେ ମିଡ଼ିୟମ୍ ସାଇଜ୍‌ର ଟମାଟୋକେ ବି ଛୋଟ ଛୋଟ ଚପ୍ କରି ନେଇଯାଇଥିଲି, ତାକେ ଆଡ଼୍ କରିଦଉଛେ। ପିଆଜ ଓ ଟମାଟୋ ଆଡ଼୍ କରି ସାରିଲା ପରେ ଇନେ ଧନିଆ ପତର ରଖିଦଉଛେ ଆଉ ଲେମ୍ବୁ ବି ଦେଇ ଦଉଛେ। ଏଗ୍ ଚପ୍‌କେ କାଟିକି ଇନେ ମଝିରୁ ଏନ୍ତା ଭଲ୍ କରି କାଟି ଦଉଛେ ଆଉ କାଟି ସାରିଲା ପରେ ଦୋନାରେ ରଖି ଦଉଛେ, ଦେଖିପାରୁଥିବେ ଏନ୍ତା। ଆପଣମାନେ ବି ଇ ଷ୍ଟାଇଲ୍‌ରେ ସର୍ଭ କରୁନ୍, ବହୁତ ହି ଚଟପଟା ଲାଗ୍‌ବା, ପୁରା ରୋଡ୍ ସାଇଡ୍‌ରେ ଖାଇଲା ପରି ଫିଲ୍ ହେବା। ଅଣ୍ଡା ଚପ୍ ଦେଇ ସାରିଲା ପରେ ଇନେ ମୁଇଁ ପିଆଜ ଆଉ ଟମାଟୋର ମିକ୍ସକେ ମୁଇଁ ଇନେ ଆଡ଼୍ କରି ଦଉଛେ। ତାରପରେ ଲେମ୍ବୁ ଟିକେ ଆମେ ଏନେ ଆଡ଼୍ କରିଦେମା, ଲେମନ୍ ଜୁସ୍ ଟିକେ ଆଡ଼୍ କରି ଦଉଛେ, ତାର ସାଙ୍ଗେ ଚାଟ୍ ମସଲା ବି ଆଡ଼୍ କରିଦେମା। ତ ଦେଖିପାରୁଥିବେ, ଚଟପଟା ଅଣ୍ଡା ଚପ୍ ରେଡ଼ି ହେଇଯାଇଛେ। ଆପଣମାନେ ବି ଇ ଷ୍ଟାଇଲ୍‌ରେ ସର୍ଭ କରୁନ୍। ତ ଆଶା କରୁଛେ ଆପଣମାନଙ୍କୁ ଆଜିର ଇ ରେସିପି ନିହାତି ଭାବରେ ପସନ୍ଦ ଆଇବା। ଟିକେ ବି ଆଜିର ଇ ରେସିପି ପସନ୍ଦ ଆଇଲେ ଲାଇକ୍ ଗୋଟେ ନିହାତି କରବେ, ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବି ବିଲକୁଲ ନାଇଁ ଭୁଲବେ। ଭିଡ଼ିଓକେ ଏଣ୍ଡ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେ। ତ ଚାଲୁନ୍, ମୁଇଁ ରହୁଛେ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.